ମୁଇଁ ହଉଛେଁ ବୋର୍ ଗ୍ରିଲ୍ସ। ମୋର୍ ଜୀବନରେ ସବୁ କିଛି ଭଲ୍ ଚାଲୁଥିଲା, ହେଲେ ମତେ ବରବାଦ୍ କଲା ଇ ମଦ୍। ମଦ୍ ପିଇବାର୍ ଲାଗି ଆଜି ମୋର୍ କନିଆ ମତେ ଛାଡ଼ିକରି ପଲେଇ ଯାଇଛେ ତାର୍ ମା ଘରକେ। ତୁଇ ଜୁହାର। ମତେ ମଦ ପିଇଛେ ହେ, ମୋର୍ କମାନିରୁ ତ ମୁଇଁ ପିଇଛେ, ତାର୍ ବୁଆଟେ ଚୁରି କରି ପିଇଛେ ନା। ତୁଇ ମଦ ଖାଇକି ବାପରେ, ତତେ ସାରି କମେଇ କରି ଦେଲା ଆମେ ତ। ଲାଗେ କୁଟି ଦେମି ଯେ ଦାନ୍ତ ଭାଙ୍ଗି ଯିବା। ଅତି ମଦ ପିଇଛୁ, ପୁଡ଼ିଆଟା କେନେ ରଖ୍ମି ଯେ? ପୁଡ଼ିଆଟା ବି ସୁରେ ସୁରେ ଇ ଘରେ ରଖିଦେଇଛେ। ଆଜ୍ଞା କରି ଚାବି ଦେବି କପଡ଼େ ହେବା। କେନେ ସେ ପୁଡ଼ିଆଟା ରଖ୍ମି ଯେ ମହା ସାଇଡ୍ କରି। କେନେ ସେ ପୁଡ଼ିଆଟା ରଖିଦେଲି ଯେ ବାପରେ, ମିଲବା ନାଇଁ ହେନ୍ ଖୁଜିଲେ। Oh no! ଏ ବାବୁ, କାଣା ପୁଡ଼ିଆ ନରୁ ଯେ କାଁଟେ କୁଟି ହେଲାନ ଇ ବୁଆରେ, ମାଗୋ, ମୋର୍ କନ୍ କନେ ଗଲାନ। ବାବୁ। ନାଚୁଣା ଫାଟଲା କି କାଣା ଯେ କି ଜାନି। ଇ ବୁଆ, ଇଟା ଗୁଟେ କାଣା ଗା? ଆରେ? କଣା ଭାରି ସଫା। ମେପ୍ ଥି ମିଲା ଯେ ଆମର ବୁଢ଼ା ଏଇଟା କାଣା ଗଁଠେଇ ଗୁଁଠା କରି ରଖିଛେ ଗା। ହଁ। ଏ ବୁଢ଼ା ବୁଢ଼ୀ ମାନେ କାଣା କାଣା ଗଁଠେଇ କରି ରଖିଛନ୍, ଦେଖସି ତ କାଣା ଯେ। ବୁଆ, କାଁ ନକ୍ସା ଗା ଇଟା, ହାଁ? ହଁ, ଇଟା ସେ ଜିନିଷ୍ ରେ ବାବୁ। ଇଟା ତ କେନର୍ ଖଜାନାର୍ ନକ୍ସା ମିତା ଲାଗୁଛେ ଗା। ଇ ବା ବୁଢ଼ା ଆମର କେନେ କେନେ ସୁନା ରୂପା ନାଇଁ ଠକେଇ ତ ରେ। ଆଉ ତ ଏଡ଼କିଟେ ନକ୍ସା କାହିଁ କାଟବା ଇଟା? ବୁଢ଼ାକେ ଗା ପଚରାବାର୍ କେ ପଡ଼ବା। କେନ୍ କେନେ ତୁପି ତୁପା କରି ଲୁକେଇ କରି ରଖିଛେ, ଚୁରାକୁ ନାଇଁ ଆମେ ବୋଲୁଥିବା। ଅବ ଅଜା, ଏ ଅଜା, ଅବ ଯିମା ଘରେ। କାହିଁ ଗଲା କି ନୁରସି ଟିକେ ହେତା କି। ଏ କଲିଆ ବଲଦର କାଁ ପେଟ ତଲେ ଛଉ। କେନ୍ ଗାଁର୍ ନନି ତୁଇ ଚାଲି ଯାଉଛୁ ଝାରେ ରେ। ଏ ବୁଆ, ଶଲା ଇନେ ବସିଛେ। ହାଁ? ଅବ ଅଜା। ତୁଇ କାହିଁ ଯାଇଥିଲୁ ରେ? କାଁ କହେବୁ ତୋତେ, ଚତୁର୍ଦିଗ ନୁରିନ ମୁଇଁ। ହଁ। କାଁ ସେ ବୁଝ, ଆ ଦେଖ ତ ଇଟା କାଣା ଟେ ପାଇଲି ଯେ। ଏ ରେ, ତୁଇ କେନୁ ଇଟା ପାଇଲୁ ରେ? କାଁ ବୁଲୁଛୁ? ଇଟା ଢୁଡେଇ ଯାଉଥିଲି ତୋର କୁଠିରେ। ଇଟା ଗୁଟେ ନକ୍ସାଟେ, ବୁଝଲୁ? ତୁଇ ତ କିଛି ନା ବୁଝି ପାନି, କାଁ କାଁ ଭାଷାରେ ଲେଖା ହେଇଛେ ଇଟା ଯେ। ଓ ହୋ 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 ହୋ। ଇଟା ଯାଇଥିଲୁ ବେଙ୍ଗାଲୁରୁରୁ। ଘୁଷରା ପତର ବିକିକରି ଆସୁଥିଲୁ। ମରୁଭୂମି ଦେଇକରି ଆସୁଥିଲୁ। ହେନ୍ତା କାଁ? ହଁ, ହଁ। ଓ, ହେଟା ଇତିର୍ ନକ୍ସା ହେ? ହଁ, ହଁ, ଠିକ୍ ଅଛେ। ଓ, ଯେ ଇନେ ଇଟା କାଣା ଇଟା ଦାଗ ଦୁଗି ଚିହ୍ନା ଚୁହ୍ନି ଦେଇଛୁ, ମୁଇଁ ତ ନାଇଁ ଜାନି ପାରନି। ଇଟା ଗୁଟେ ଗୁପତ କଥା। କାହାକେ ନାଇଁ କହେବୁ। ହଁ। ବୁଝଲୁ? ଆଚ୍ଛା। ଆମେ ଇ ଦେଇକିରି ମରୁଭୂମି ଦେଇକିରି ଆସୁଥିଲୁ। ହଁ। ଇନେ ସେ ସୁନା ରୂପାଟା ନେଇଯାଇଛୁ। ହେନ୍ତା ହେ? ବୁଝଲୁ? ସେଟା ଇ ଜାଗାରେ ଅଛେ ତ? ଇ ଜାଗାରେ ଅଛେ। ମୋ, ହେନ୍ତା ଜିନିଷ ହେ। ସେଟା ଯଦି ତୁଇ ପାଇବୁ। ଆଚ୍ଛା। ରାଜ କଲୁ। ଯାହା ବି ହଉ, ମୋର୍ ଅଜା କଥା ମତେ କହେଲା ହେଲେ। ଯେ ନା ବୋ ଅଜା। ହଁ, ହଁ। ଇ ଜାଗା ଯେନ୍ ଇଟା କାଟିଛୁ, ଇଟା ସିଧା ହୁରି ଇନକ ଯିବା ତ? ଇଟା ସେ ହୁରି। ଇ ହୁରି, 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 ହୁରି ଇନକେ ଯିବୁ। ହେଲା? ଠିକ୍ ଅଛେ ଅଜା। ଇ ଜିନିଷଟା ଖାଲି ପାଇଯାଏସି। ଫେର୍ ଗୁଟେ ଗୁଟେ ମାଝି ଆନମା। ହଁ। ତାର ଗାଁ ଦେଖୁଥିବା କେନ୍ତା ବିହା ହେମା ଯେ। ଆର୍ ଗୁଟେ ଗୁଟେ ମାଝି ଆନମା। ହଁ, ସେ ବୋଲିଛୁ। ଓ, ରାଜ କର୍ମା ଦିନେ। ଏତ୍କି ସମ୍ପତ୍ତିଟା କାଁ କର୍ମା? ଫେର୍ ତ ଏସ୍ କର୍ମା। ହଁ, ହଁ, ହଁ। ଠିକ୍ ଅଛେ, ମୁଇଁ ଚଲନି ଅଜା। ହଁ, ଯା, ଯା। ମୁଇଁ ଯାଉଛେଁ ନ। ଯା, ଯା ରେ ପୁତା। ଠିକ୍ ଅଛେ ଅଜା। ଭଲ୍ ଭାବେ ଆସବୁ। ହଉ, ଠିକ୍। ସବୁ ଧରିକିରି ଆଇବୁ, ହାଁ? ହଁ, ଯା, ହଁ। ଏ ଲାଲଟିନ୍ ଦେଖା, ଗୁହ ମାରିଦେନି ନ। କାଁ ହେଲେ ବୋ? ନାଇଁ କହ ତ। No, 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 no.